ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ଆପଣମାନଙ୍କୁ ଆମ ୟୁଟ୍ୟୁବ୍ ଚ୍ୟାନେଲ୍ ଆଉ ଗୁଟେ ନୂଆ ବ୍ଲଗ୍କୁ ସ୍ୱାଗତ। ଆଶା କରୁଛେଁ ଆପଣମାନେ ଭଲରେ ଥିବେ, ଖୁସିରେ ମଧ୍ୟ ଥିବେ। ଆପଣମାନଙ୍କ ଆଶୀର୍ବାଦ ଆଉ ଆପଣମାନଙ୍କ ଭଲ ପାଇବା ଯୋଗୁଁ ଆମେମାନେ ମଧ୍ୟ ଭଲ ଅଛୁ ଆଉ ଖୁସିରେ ମଧ୍ୟ ଅଛୁ। ଭିଡ଼ିଓ ଭଲ ଲାଗଲେ ଲାଇକ୍ କରବେ, ଆମ ଚ୍ୟାନେଲ୍କୁ ସବସ୍କ୍ରାଇବ୍ କରବେ। ଯେ ବି ଆମ ଚ୍ୟାନେଲ୍ରେ ନୂଆ ଆସିଛନ୍ ବୋଲେ ସବସ୍କ୍ରାଇବ୍ କରିନେବେ। ଏବେ ଜାନିଛ କିନି, 10:30 ହେଇଯାଇଥିଲା ନା, ଫେର୍ ମୁଇଁ ଗାଧେଇ ବୁଡ଼ି ସାରିଥିଲି ନା। ଫେର୍ ନିକେ ଭାବଲି କିନି ଗାଧେଇ ବୁଡ଼ି ସାରଲି ତ ନିକେ ମୁଖା ଘଷା ଟିକେ କରସି, କେତେ କଲେ ମାଇଣ୍ଡ ଫ୍ରେଶ୍ ହେବା ଟିକେ ବୋଲିକିନା କଲି ଯେ କାଇଁ ଏନ୍ତେ ଜୁନାଗଡ଼ ଯିମୁ କେଁ ବୋଲିକିନା କହୁଥିଲେ ଯେ ଜୁନାଗଡ଼ ମୁଇଁ ନେଇ ଯେନା, ଆଜି ମୋର୍ କାମ୍ ଅଛେ, ତମେ ଜୁନାଗଡ଼ ଯିବାର୍ ଲାଗି ମୋକେ ସଙ୍ଗ ନାଇଁ କର, ମୁଇଁ ନେଇ ଯେନା ଜୁନାଗଡ଼। କାମ୍ ହେନ୍ତା ବି ଅଛେ ଏକା, ମୋର୍ ଘର୍ କାମ୍ ବି। ବେଲେ ଦେଖ, ବିହା ପର୍ବନୁ ଯିନ୍ନୁ ଆସିନି ଥିବନି, ସେନୁ ଆସିଥିବ, ଫେର୍ ନି ନିଜର୍ କପଡ଼ା ଲତା, କଚା ଖୁନ୍ଦା କେତେ କାଣା ଅଛେ ନାଇଁ ସେ କେଁ। ଯେତେ ବିହାଘର୍ ଗଲା ଯେନ୍ତେ ହେଲେ ବି ତ ମଇଲା ହେସି ନା। ବିହାଘର୍ ଗଲା କପଡ଼ା ଲତା ଯେନ୍ ମାଛ୍ ମାଂସ ଖାଇଥିମୁ, ସେ କପଡ଼ା ଲତା ସର୍ଫନେ ସଫା ନି କଲେ ଭଲ୍ ଲାଗ୍ସି କେଁ କହ ତ? ନିଜକେ ତ ଭଲ୍ ଟୋଟାଲ୍ ବି ନି ଲାଗେ ଜାନିଛ କି ନି। କେଁ କରବି, ନି କଲେ ତ ଆର୍ ମୋର୍ ମନ୍ ତ ହେନ୍ତା ବି ମୋର୍ ମନ୍ ନାଇଁ ବୁଝେ ଜାନିଛ କି ନି। ମୋକେ ସଭେ କହେସନ୍ ଯେ ତୁଇ ଖାଲି ସବୁବେଲେ ସର୍ଫନେ କପଡ଼ା ଧୋଉଥା, ସବୁବେଲେ ସର୍ଫନେ କପଡ଼ା ଧୋଉଥା, ବେଶୀ ଦିନ୍ ଲାଷ୍ଟିଂ ନି କରେ ବୋଲିକିନା କହେସନ୍ ଯେ ଲାଷ୍ଟିଂ ନି କଲେ ନି କରୁ ପଛେ ମୁଇଁ କରବାକେ ପଡ଼୍ସି ମୋର୍ ଲାଗି। ମୁଇଁ କପଡ଼ା ଲତା ସଫା ନି କରିଥିବି, କେତେବେଲେ ଭଗବାନକେ ଧୂପକାଠି ଗୁଟେ ବି ଦେବି, କେତେବେଲେ ଭଗବାନକେ ବତୀ ଗୁଟେ ବି ଜଲାବି, ସେଥିର୍ ଲାଗି କିନି ମୁଇଁ କେତେବେଲେ ପିନ୍ଧି ବି ଦେବି ଭୁଲ୍ନେ, ନାଇଁ ରେ ବୁଆ, ନି ହେଲେ ଭଲ୍ ନାଇଁ ସେ ହେନ୍ତିଟା ବୋଲିକିନା କହେଲି। ଆଉ ମୁଇଁ କପଡ଼ା ସଫା କରବି ଆଜି ମୁଇଁ ନାଇଁ ଯାଏଁ ବୋଲିକିନା କହେଲି ଯେ, ଦେଖ ହେନ୍ତା ହେଲେ ମୋକେ ବାକି ନି କହେବ ବୋଲିକିନା କହେଲି ଯେ, ଠିକ୍ ଅଛେ, ମୁଇଁ ନାଇଁ ତ କହେନା, ମୋର୍ ତ କାମ୍ ତ ଅଛେ, ମୁଇଁ କେନ୍ତି ଲାଗି ତମର୍ ସାଙ୍ଗ୍ ହେଇକରି ଯିବି କହ ତ? ତମେ ଯାଅ, ଏକ୍ଲା ଯାଅ, ତମର୍ କାମ୍ ଅଛେ ବୋଲେ ଏକ୍ଲା ଯାଇକିନା ଆସ ବୋଲିକିନା କହେଲି ଯେ, ମୁଇଁ ବି ହେନ୍ତା ହେଲେ ନାଇଁ ଯାଏନା, ଆଜି ମୋକେ ବି ତ ଭଲ୍ ନାଇଁ ଲାଗ୍ବା, ଖରା ଲାଗି ବାହାରବା ଲାଗି ଟିକେ ଦୁର୍ବଲ୍ ଲାଗୁଛେ ଦେହି। ଟିକେ ଖରାନେ କେତେ ଖେଲେ ବୁଲବ? ଘଣ୍ଟେ ଖରାନେ ଟାଉନ୍ରେ ବୁଲିଦେଲ ବୋଲେ ପୁରା ଭଲ୍ ନାଇଁ ଲାଗ୍ବା। ଝାଲ୍ ବେଶୀ ବେଲେ ଗରମସି ବେଶୀ କିନି, ଝାଲ୍ ବେଶୀ ଫୁଟ୍ସି ଜାନିଛ କିନି ଟାଉନ୍ ଭିତରେ। ସେଥିର୍ ଲାଗି ଯେ ଠିକ୍ ଅଛି, ହେନ୍ତି ହେଲେ ତମେ ବି ନାଇଁ ଯାଅ ବୋଲେ ଭଲ୍ ହେଲା, ଯାଅ, ମୋର୍ କାମ୍ ଟିକେ ସାହାଯ୍ୟ କରି ଲାଗ୍ବ ତ ବୋଲିକିନା କହେଲି ଯେ ନିକେ ମୁଇଁ ଆଜି କିଛି କାମ୍ ସାହାଯ୍ୟ ନି କରି ଲାଗେ, ମୁଇଁ ଖାଲି ଆଜି କିନି ରେଷ୍ଟ ନେବାକେ ପଡ଼ବା ମୋକେ ବୋଲେ, ରେଷ୍ଟ ବି ନି ଯାଅ, ମୋର୍ କାମ୍ ମୁଇଁ କରତେ ଚାଲସି ବୋଲିକିନା କହେଲି। ଆର୍ ନିକେ ଘର୍ ଦୁଆର୍ ସଫା ସୁତରା, ବଣ୍ଡା ସଫା ଯେନ୍ ଛାଡ଼ି ଦେଇକ ଯାଇଥିଲି କିନି, ଆସ୍ବାକେ ତ ନିକେ କେତେ ପୁରା ଇ ହେଇଯାଇଥିଲା ନା, ଧୁଲା ଧୁଲି ଉଠିକ 2-3 ଦିନ୍ ହେଇଗଲା କିନି। ସେଥିର୍ ଲାଗି ଆମେ ତ ଡେଲି ଘର୍ ଦୁଆର୍ ସକାଲେ ସନ୍ଧ୍ୟାନେ ଏନ୍ତି 12-1 ବଜା ଆଡ଼େ ବଣ୍ଡଉଛୁ, ଦିନ୍କେ ଦୁଇ ତିନ୍ ଟାଇମ୍ ତ ହେନ୍ତା ବଣ୍ଡଉଛୁ ନାଇଁ ସେ କେଁ। ଆର୍ 2-3 ଦିନ୍ ନିକେ ଛାଡ଼ିଦେଲେ ଘର୍ ଦୁଆର୍ କେନ୍ତା ହେବା? ସେଥିର୍ ଲାଗି କିନି ସଫା ସୁତରା କରି କୁରା ଦେସିଁ ବୋଲିକିନା କହେଲି। ସବୁ କିଛି ସଫା ସୁତରା କରି ପଛେ ରନ୍ଧାବଢ଼ା କରି ସାରିଥିଲି ନା, ରନ୍ଧାବଢ଼ା ସରିଲା ପରେ ନିକେ ଭାତ୍ ଖାଇବ କେଁ ବୋଲିକିନା କହେଲି ଯେ ଖାଇବି ତ ଭାତ୍, ଭୋକ୍ ତ ଲାଗୁଛେ ବୋଲିକିନା କହୁଥିଲେ। ବାସି ପଖାଲ୍ ଅଛେ କି ବୋଲେ, ବାସି ପଖାଲ୍ ଆଜି ନି କରିନା ବୋଲିକିନା କହେଲି ଯେ ହଁ ଠିକ୍ ଅଛେ, ହେନ୍ତି ହେଲେ ଚଲବା ବୋଲିକିନା କହେଲି ଜାନିଛ। କେଁ ତରକାରୀ ଖାଉଛ? କୋବି ଚନା ତରକାରୀ ଆରେ ସାଲାଡ। ଦହି ସାଲାଡ କେଁ? ଦହି ସାଲାଡ, ଟମାଟୋ, କାକୁଡ଼ି, ପିଆଜ। ଟେଷ୍ଟ କେନ୍ତା ଅଛେ? ବେଷ୍ଟ। ବେଷ୍ଟ ଅଛେ। ଯେ ଥିବା ନା ବୋଲିକିନା କହେଲି ଯେ ନିକେ ସଫା ସୁତରା କରି କୁରା ଦିଅ, ଯେନ୍ଟା କୁହି କୁହା ଯାଇଛେ ବୋଲେ ଫିକି ଫୁକା ବି ଦିଅ ବୋଲିକିନା କହୁଥିଲେ ଯେ ଠିକ୍ ଅଛେ, ଏନ୍ତି ହେଲେ ବୋଲିକିନା କହେଲି। ଶାଗ୍ ଡାଲ୍ ନିକେ ବେଟୁଛେଁ, ଆଉ ଗୁଟେ କିଏ ଗୁଟେ ଆସ୍ଲା, ନି ପେନ୍ ଟିକେ ଦିଅ ବୋଲିକିନା, ଛୋଟ୍ ଛୁଆ ଗୁଟେ। ତ ସେ ଛୁଆକେ ପେନ୍ ଟିକେ ଦେଇଦେଲି, ସେ ଛୁଆ ପେନ୍ ପିଇଗଲେ। ତା ପଛେ ମୋର୍ କାମ୍ ମୁଇଁ କରତେ ଚାଲୁଛେଁ। ମୋକେ ବୋଲଛନ୍ କି ନିକେ ବୁରବୁଟିକେ ସନ୍ତଲି ଦେବ, ଭେଣ୍ଡିକେ ସନ୍ତଲି ଦେବ, କେତେ ବାନି ଗୁଟେ ଠାନ ଗୁଟେ ଜାଗା ରାନ୍ଧମୁ। ଆଜି ନି ହେଲେ କାଲ୍କେ ରାନ୍ଧମୁ। ଆଜି ଗୁଟେ ବାନି, କାଲି ଗୁଟେ ବାନି, ତେଲ୍ ଟିକେ କରିଦୁ, ସନ୍ତଲା ଟିକେ ଟିକେ ହେଲେ ଦୁଇ ବାନି 2 ଦିନ୍ ହେଇଯିବା। ସନ୍ତଲା ଦୁଇ ବାନି ପ୍ରକାରର ଅଛେ, 2 ଦିନ୍ ହେଇଯିବା ବୋଲିକିନା କହେଲି ଯେ ଠିକ୍ ଅଛେ, ତମେ ଯାଣା କରବାର୍ ଅଛେ କର, ଜଲ୍ଦି ଟିକେ ଭାତ୍ ତୁନ୍ ରାନ୍ଧବାର୍ ଅଛେ। ସନ୍ଧ୍ୟା ଆଡ଼େ ବର୍ଷା ପାଗ୍ କରୁଛେ, ଧୁକା ଗରଲ୍ ବି ଏନ୍ତା ହଉଛେ। ତମର୍ ଆଡ଼େ ହଉଛେ କି ନି? ଆମ ଆଡ଼େ ବେଶୀ ଧୁକା ଗରଲ୍ ହଉଛେ, ଜାନିଛ କି ନି? 4:30-5 ବାଜିଗଲାରେ ପୁରା ଅନ୍ଧାର୍ କରିଦଉଛେ, ଆର୍ ନିକେ ଧୁକା ଗରଲ୍ 2-4 ଦିନ୍ ହେଇଗଲା ବେଶୀ ହଉଛେ। ମୁଇଁ ଭାବଲି କି ନିକେ ନି ମୋର୍ କପଡ଼ା ତ ଶୁଖି ବି ଥିବା ନା ବୁଆ, ମୋର୍ କପଡ଼ା ତ ନିକେ ଜନ୍ତି ଯାଏସିଁ ବୋଲିକିନା କହେଲି ଯେ ନିକେ ଫୋନ୍ ଗୋଟେ ଆସିଛେ, ତମର୍ ସାଙ୍ଗ ଗୋଟେ କଲ୍ କରିଛନ୍, କଥା ହେବ ଆସ ବୋଲିକିନା କହୁଥିଲେ ଯେ ନାଇଁ ନାଇଁ, ମୁଇଁ ଏବେ କଥା ନାଇଁ ହେଇପାରେ, ମୋର୍ ତ କାମ୍ ଅଛେ, 2-4 ମିନିଟ୍ ଛାଡ଼ିକି ମୁଇଁ କଥା ହେବି ତାକର୍ ସାଙ୍ଗେ ବୋଲିକିନା କହେଲି ଯେ ଅର୍ଜେଣ୍ଟ କଲ୍ ବି ଥିବା, କଥା ହେଇଦିଅ ବୋଲିକିନା କହୁଥିଲେ, ଜାନିଛ ନି। ତା ପଛେ କଥା ହେଲି ଯେ ସେ କହୁଥିଲେ କି ନିକେ ଶୁନିଛ କେଁ ହୋ, ଶୁନଲ ନା କେଁ ଖବର ଗୁଟେ ବୋଲିକିନା କହୁଥିଲେ ଯେ, କେଁ ଖବର ଯେ, ଖୁସି ଖବର ହେ କି କେଁ ଖବର ଯେ? ଦୁଃଖ ଖବର ହେଲେ ନି କହ ନା ହୋ, ଖୁସି ଖବର ହେଲେ କହ ବୋଲିକିନା କହିଲି ଯେ, ହେନ୍ତି କିଛି ଖୁସି ଖବର ତ ନାଇଁ ସେ ନା ଯେ। ବେଲେ ଦେଖ, ଆମର୍ ଗାଁର ଶିବ ମନ୍ଦିର ନେ କିନି ଗୁଟେ ଜଣେ କିନି ଆସଲେ, ଦେଖ, ଆମର୍ ଗାଁରୁ ନେଲା ଝିଅ ଏକା ନା, ସେ ଅଲଗା ଗାଁକେ ଖଟି ଯାଇଛନ୍। ସେ ଲୋକ୍ କିନି ଆସିକିନା ଆମର୍ ଗାଁ ଶିବ ମନ୍ଦିର ନେ ପାର୍ ପରିଛନ୍ କେଁ ହୋ ବୋଲିକିନା କହୁଥିଲେ। ଏନ୍ତି କେ କେଁଥିର୍ ଲାଗି ଆସିଛନ୍ ବୋଲିକିନା କହିଲି ଯେ ନିକେ ସେ କହୁଥିଲେ କି ନିକେ ଏନ୍ତି ବେଲେ ତାଙ୍କର୍ ଘରେ ଛୋଟ୍ ଛାଟ୍ ନାଇଁ ହେଲା ଯେ କିନି ସେଥିର୍ ଲାଗି କିନି ସେମାନେ ପାର୍ ପରି ଆସିଛନ୍ ବୋଲିକିନା କହିଲେ ଯେ, ଭଗବାନ ଶିବ ଶଙ୍କର ଦିଅନ୍ ହୋ, ସେ ଯାଇଛନ୍ ବେଲେ ଏତେ କଷ୍ଟ, ଏତେ ଜିନିଷ୍ କେ ସାମ୍ନା କରି କରି ଯାଇଛନ୍ ବୋଲିକିନା କହିଲି ଯେ ନିକେ ହଏ, 3-4 ଦିନ ହେଇଗଲା ନାକେ ଦେଖନୁ ଆସିଛନ୍ ଯେ କେହି ବି ନି ଜାନଥି କେଁ ବୋ, ରାତି ନେ ଏକା ଜାନଲେ କେଁ ତାକର୍ ଘରର୍ ଲୋକ୍ ମାନେ ବୋଲିକିନା କହୁଥିଲେ ଯେ, ହେନ୍ତା କେଁ, ରାତି ନେ ଏକା ଜାନଲେ କେଁ? ବେଲେ ଏନ୍ତି କେଁଥିର୍ ଲାଗି ସେ କାହାକେ ବି ନି କହି ନାର୍ ପଲେଇ ଆସଲେ ବୋଲେ, ବନେ ବଢ଼ିଆ ଧୁରିଆ ନଇଞ୍ଚ କିନି କେନ୍ତା କିନା ଆସଲେ, ବସ୍ ନେ ଆସି ଉସା ଥିବେ। ତ ସେନ୍କେ ଯାଇକିନା ଏନ୍ତି ପାର୍ ପରିଛନ୍, 3-4 ଦିନ ହେଇଗଲା ନା, ଫେର୍ ବି ନିକେ ଶିବ ଭଗବାନ ବର୍ ନାଇଁ ଦେଇଥି ତାକେ। ଆଜିକାଲି ଭିତରେ ଦେଇ ବି ଥିବେ ନା ବଲ ତ, ମୁଇଁ ତ ନାଇଁ ଜାନେ ହେନ୍ତା ବି। ବେଲେ ଫୋନ୍ ଫାନ୍ କଲେ ତ ଜାନି ହେବା ନାଇଁ କେଁ ସେ ଲୋକ୍ ବର୍ ପାଇଲେ ନା କି ନି ପାଇଲା ଯେ। କାଣା କରବ, ଆଜିକାଲି ଜୀବନ କା'ନଲି କିନି ମଣିଷ ସବୁ କିଛି କରିପାରସନ୍ ଯେ। ଏତେ କଷ୍ଟ ଦେଖନ ପୁରା କିନି ଆମର୍ ଗାଁ ଶିବ ମନ୍ଦିର କିନି ଯେନ୍ ମାନେ ବି ଦେଖିଛନ୍ ବେଲେ କିନି ବହୁତ ବହୁତ ପୁରା ଅନ୍ଧାର, ପୁରା କିଟକିଟା ଅନ୍ଧାର ନେ ଜାନିଛ କିନି, ପୁରା ଚୁଆଁ ନେ ଏନ୍ତି ଶିବ ଭଗବାନ ବାହାରଲା ପୁରା ଏନ୍ତି ଅଛନ୍। ସେନେ ଯାଇକରି କିନି ସେ ପାର୍ ପରିଛନ୍ ବେଲେ ଭାବ ତ ନିକେ। ନାଇଁ ବେଲେ ଦେଖ, ଏନ୍ତି ବାହାରିଆ ମନ୍ଦିର୍ ମନ୍ତି ଯେନ୍ ଆଡ଼େ ଦୁଇ ତିନିଟା ମନ୍ଦିର୍ ବାହାରେ ବି ଅଛନ୍, ସେ ମନ୍ଦିର୍ ମନ୍ତି ପାର୍ ପଡଲେ ବେଲେ ଉକିଆ ବି ଅଛେ ଆର୍ ଭଲ୍ ବି। ବେଲେ ଏନ୍ତି ସେ ଯେନ୍ ଲୋକ୍ ପରିଛନ୍ ବି ସେ ବି ସୁବିଧା ଅନୁସାରେ ପରି ପାରବେ। ଇଟା ଇ ଯେନ୍ ବଡ଼୍ ଯେନ୍ ଗାଦି ଅଛେ, ବଡ଼୍ ଯେନ୍ ଶିବଲିଙ୍ଗ ଅଛେ, ସେନ୍କେ କିନି ଏନ୍ତି ବେଲେ କାଣା କହେବି ତାକେ, ବେଲେ ସେନେ ଏନ୍ତି କିନ୍ଦ୍ରବାର୍ ଲାଗି ବି ଟିକେ ସୁବିଧା ନାଇଁ ନା, ଏନ୍ତି ପାହାର୍ ପରବାର୍ ଲାଗି ବି ସେ କେତେ କଷ୍ଟ ସାମ୍ନା କରି କରି ପାହାର୍ ପରିଛନ୍, ଭଗବାନ ଜାନବେ ଜାନିଛ କିନି। ପୁରା କିଟକିଟା ଅନ୍ଧାର, ବଲ୍ ନାଇଁ ଜଲୁଥିବା, କେବେ ଲାଇଟ୍ ଦେଇଥିବେ ନା, ବାକି ମୁଇଁ ତ ବେଶୀ ଦିନରୁ ନାଇଁ ଯିବାର୍ ଜାନିଛ କିନି। ପୁରା କିଟକିଟା ଅନ୍ଧାର, ପୁରା ଚୁଆଁ, ଏନ୍ତି ଚୁଆଁ ଟାଇପ୍ ର ନେ ଭିତରେ କିନି ଶିବ ଭଗବାନ ବାହାରିକିନା ଅଛନ୍। ବେଲେ ଆମର୍ ଗାଁ ଶିବ ମନ୍ଦିର୍ ନେ ଯିଏ ବି ପାର୍ ପରି ଯାଉଛନ୍, ଯିଏ ବି ଯାର୍ ବି ଯେନ୍ ମନସ୍କାମନା ପୂରନ୍, ଯେନ୍ କାମ୍ ଲାଗି ବି ଯାଉଛନ୍, ସବକର୍ ପୂରନ୍ ହଉଛେ କହ ତ। ଆପଣମାନେ ଯିଏ ବି ଆମର୍ ଦେଉଣ୍ଡି ଗାଁକେ ଯଉନ୍, ସେନେ କିନି ଯାର୍ ବି ମନସ୍କାମନା କରବାର୍ ଅଛେ ବେଲେ ସେନ୍କେ ଯଉନ୍, ଭଗବାନ ଆଶୀର୍ବାଦ ଦେବେ, ଭଗବାନ ପୁରା ଆପଣମାନଙ୍କର ବି ସାଥ୍ ଦେବେ ଜାନିଛ କିନି। ବେଲେ ସେ ମା ପରେ ନିକେ 3-4 ଦିନ ହେଇଗଲାନ ବେଲେ ପୂଜାରୀ ପଚରାଲେ ସେମାନକେ, ପୂଜାରୀ ପଚରାଲାକେ ସେମାନେ କହେଲେ କି ନାଇଁ ବେଲେ ମୋକେ ତ କିଛି ଭଗବାନ ନି କହେବାର୍ ତ, ଆର୍ 3-4 ଦିନ ହେଇଗଲାନ ମୁଇଁ ଆସିକରି, ଆଜି ଡେଟ୍ ନେ 4 ଦିନ ହେଲାନ ବୋଲିକିନା କହୁଥିଲେ ଯେ, ହଁ ଠିକ୍ ଅଛେ ବୋଲିକିନା କହେଲେ କେଁ ପୂଜାରୀ। ଆର୍ ତାକର୍ ଯେନ୍ ପୂଜା କଲା ଫଲ୍ ମୂଲ୍ ସେମାନକେ ଦେଲେ, ସେ ଫଲ୍ ମୂଲ୍ ଖାଲି ଖେଇଲେ ନାକେ। ପେନ୍ ଟିକେ ବି ରଖି ଦେଇଥିଲେ ଯେ ସେ ମା ପେନ୍ ଟିକେ ବି ନାଇଁ ପିଇଥି କେ ଜାନିଛ ବେଲେ ଏତେ ବେଶୀ କଷ୍ଟ ଦେଖନ। ବହୁତ ବହୁତ କଷ୍ଟ, ଏତେ କଷ୍ଟ ସାମ୍ନା କରବାଟା। ତାକର୍ ଜୀବନ ପୁରା କେତେ ନି କାନ୍ଦଲା କି ଭଗବାନ ପାଖକେ ଯାଇଛନ୍। ମଣିଷ ଜୀବନେ ବହୁତ କଷ୍ଟ କରବାକେ ପଡ଼୍ସି। ବେଲେ ସେ ଦେଖ, ପୁରା ସେ ଗାଁ ଝି ବନେ ବାକି ଖଟି ଯାଇଛନ୍ ଅଲଗା ଗାଁକେ, ବାକି ତାକର୍ ସେ ଗାଁ ନା ତ ଗାଁ ହେଲେ ବି ତ କିନି ଗୋଟେ ଶିବ ମନ୍ଦିର୍ ନେ ଆସିକରି ବହୁତ ବେଲେ ଏନ୍ତି ଶିବ ମନ୍ଦିର୍ ବେଲେ ବି ଏନ୍ତି ବେଲେ ବାହାଲେ ଏନ୍ତି ଟାଇପ୍ ରେ ଅଛନ୍ କେନ୍ତା, ଏନ୍ତି ଗାଁ ଭିତରେ ବି ନାଇଁ ନା, ଏନ୍ତି ବାହାଲେ ଅଛନ୍। ରାତିନେ ପୁରା ବହୁତ ଡର୍ ଲାଗୁଥିବା ଜାନିଛ କିନି। ସେ ଲୋକ୍ କେନ୍ତା କିନା ସାମ୍ନା କରି କରି ଭଗବାନ ପାଖେ ଶରଣ ପଶିଛନ୍। ବା ମୁଇଁ ତ ଧନ୍ୟବାଦ, ମୁଇଁ ତ ଶୁଣଲା କି ଆର୍ ପୁରା ମୋର୍ ମନ୍ ଟିକେ ପୁରା ବା ତାକର୍ ଜୀବନ କେଡ଼େଟା ଜୀବନ ନାଇଁ ହେଇଥିବା, ସେଥିର୍ ଲାଗି କିନି ସେ ଲୋକଟା ବା ଆସିଛନ୍ ବୋଲିକିନା କହେଲି। ଯେ ନିକେ ଏନ୍ତି ଲୋକ୍ ଗୋଟେ କହେଲେ ଯେ କିନି ସେ ବି କହୁଥିଲେ ଯେ ନିକେ ଆମର୍ ଗାଁର ବି ଦୁଇ ଚାରିଟା ଲୋକ୍ ହେନ୍ତି ଗଲେ ନା ଶିବ ମନ୍ଦିର୍ କେ, ବାକି ସବକର୍ ବି ମନସ୍କାମନା ପୂରନ୍ ହଉଛେ ବୋଲିକିନା କହୁଥିଲେ ଜାନିଛ କିନି। ହେନ୍ତି ମୋର୍ ସାଙ୍ଗ ଗୋଟେ ନା। ଭିଡିଓଟା ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ବାଏ ବାଏ ଫ୍ରେଣ୍ଡସ୍, ଦେଖା ହେମା ନେକ୍ସଟ ବ୍ଲଗ୍ ରେ।